ଶିବରାତ୍ରିରେ ମନ୍ଦିର ନୁ ଦୀପ ଜାଲବା ବୋଲି କହିକରି ଆସଲା ଦୁଷ୍ମନ୍ତ ଆଉ ଇନେ ଶୋଇ ପଡ଼ିଛେ। ଜୟ ଜଗନ୍ନାଥ, ଜୟ ମା ସମଲେଇ, welcome back to my new mini vlog. ତ ଆଜିକା ଶିବରାତ୍ରିରେ ଦୀପ ଜାଲବା ଲାଗି ମୁଇଁ ପଲେଇ ଆଇଛେ ବାବୁ ବନ୍ଦର ଶିବ ମନ୍ଦିର କେ। ଆରୁ ହଁ, ସକାଲେ ମୁଇଁ କୃଷ୍ଣାକେ କହି ଦେଇଥିଲି କି ମୁଇଁ ଆସବାର କେ ଲେଟ୍ ହେଇଯିବା, ହେଥିର୍ ଲାଗି ମୋର୍ ଲାଗି ଗୁଟେ ଜାଗାଟେ ରଖି ଦେଇଥିବୁ। ଆରୁ ଇହାଦେ ସେ ଜାଗାରେ ମୁଇଁ ବସିକରି ପହେଲା ଚାଉଲ ରଖିଦେଲି ଆରୁ ତାର ଉପରେ ଦୀପ, ଫିର୍ ଦୀପରେ ଘି ଢାଲି କରି ଦୀପ କେ ମୁଇଁ ଜଲେଇ ଦେଲି। ଦେଖୁଛ ତ ଇମାନକେ ଦୀପ ଜାଲବେ ବୋଲି କେତେ ଉସତ ହଉଛନ୍ ଯେ। ହଁ, ଖାଲି ଆମେ ମାନେ ଏକଲା ନୁହେଁ ବସିଥାଇ, ମୋର୍ ସାଙ୍ଗ ମାନେ ବି କେତେଟେ ବସିଥିଲେ। ତାହିରେ ମୁଇଁ ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ କହିକରି ଭଗବାନ କେ ଧ୍ୟାନ କଲି। ତାରପରେ ଯେନୁ ହୋମ ହଉଥିଲା ହେନକେ ଆସଲି ଟିକେ ଦେଖବାର ଲାଗି। ଏତକି ଭିତରେ ଦୁଷ୍ମନ୍ତ ବି କେନୁ ଥିଲା, ସେ ବି ପଲେଇ ଆସଲା। ଯେନ୍ତା କି ଆପଣ ମାନେ ଜାନିଥିବେ, ଶିବରାତ୍ରିରେ ବହୁତ ଗୁଡେ ପ୍ରୋଗ୍ରାମ ହେସି। ହଁ, ଖାସ୍ ଇମାନଙ୍କର ଲାଗି, ମାନେ ଝୁମରି ଯାଉଛନ୍ ତ ସେଥିର୍ ଲାଗି। ବସି ବସି ଗୁଟେ ଜାଗାନୁ ବୋର ଲାଗଲା, ସେଥିର୍ ଲାଗି ଆମେ ପଲେଇ ଆସଲୁ ମନ୍ଦିର ଉପରକେ ଆର୍ ଇହାଦେ କଥାବାର୍ତ୍ତା ହଉଛୁ ଇନୁ। ତାହେରୁ ଯେନ୍ତା କି ଆମେ ମାନେ ଆମର ଦୀପ ପାଖେ ଆସଲୁ, ଇ ତ ଖାଇ ବସଲାନ। ଇ ପରେ ଉପାସ କରିଥିଲା ଦେଖ ତ। ସେତାକେ ଛାଡ, ଇଆଡେ ଦେଖ ଦୁଷ୍ମନ୍ତ ଇ ବି ଶୁଇ ପଡଲାନ। ଆର୍ ଆମକେ କହିଛେ ଯେ ମୋର୍ ଦୀପ କେ ଟିକେ ଦେଖି ଦଉଥିବ। ଫିର୍ 3 ଯେନ୍ତା ବାଜଲା କି ହୋମ ସଲା ଆଉ ମହାଦୀପ ମନ୍ଦିରର ଉପରକେ ଚଢାଲେ। ତାହାରୁ ଆମେ ମାନେ କାଣା କଲୁ ନା, ଆମର ଦୀପ କେ ନେଇକରି ମନ୍ଦିର ଉପରେ ରଖିଦେଲୁ। ତାହାରୁ ମନ୍ଦିର ପାଖେ ହିଁ ଥିଲା ଗୁଟେ କେନାଲଟେ। ସେ କେନାଲରୁ ଇହାଦେ ଗାଧି ଗୁଧା କରି ଆସିକରି ପହେଲା ଭଗବାନ କେ ଦର୍ଶନ କଲୁ ଆଉ ତାରପରେ ବସି ପଡଲୁ ଇହାଦେ ଭୋଗ ଖାଇବାର ଲାଗି। ଫିର୍ ଭୋଗ ଖାଇକରି ନିଜ ନିଜର ଘରକେ ଇହାଦେ ସମସ୍ତେ ବାହାରିଲୁ।